ଅଲଗା ବୋ, ଅଲଗା ବୋ, ଅଲଗା ବୋ। ବୋ, ଥାପ, ଥାପ। କାଣା ହେଲା ବୋ, କହ? ଓ ବୋ, ଥାପ ନୁ ବୋ। କେନ୍ତା ହେଇଛେ, କେନ୍ତା ହେଲା ବୋ? ଓ ବୋ, ଥାପ ତ କହୁଛେଁ, ଥାପ। କାଣା ହେଇଛେ କହ ତ? ଥାପ, ଥାପ। ଯେ ଆଜ୍ ଖର୍ଚା ବର୍ଚା ଟିକେ ହେଲେ ଠିକ୍ ହେତା ବୋ। ଓ ବୋ, କାଲ୍ କା ତ ଫଲି ଚୁରେଇ ଯାଇଥିନୁ ଯେ, ଦୁଇ ଜଣ ମାଡ଼ ଖାଇ ଯାଇଛୁ ବୋ। ହଁ ବୋ। କେନ୍ତା କରି ମାଡ଼ ଖାଇଲ ବୋ? ସେ କୃଷ୍ଣ ସାଙ୍ଗେ ଯାଇଥିଲେ? ନାଇଁ ତ, ସେ ପହଁଚ ଘାଟର ଆମ୍ ଗଛ ତଲେ ବସିଛନ୍ ହୋ, ଆର୍ ଟୁକେଲ ମାନଙ୍କର ଭିଡିଓ କରିଛନ୍ ଗାଧଲା ବେଲେ। ରାବେ ଦୁଆଟା ହୋ ଆମର କୃଷ୍ଣ ଗୁରୁ। ହଁ ହୋ। କୃଷ୍ଣକେ ଡାକଲେ କେନ ହୋ? ହଁ, କୃଷ୍ଣ ଆଇଲେ ଠିକ୍ ଖର୍ଚା ବର୍ଚା ଟିକେ ହେସି। ତାକର ହିସାବେ ଚୁରା ଚୁରି ଟିକେ ଭଲ୍ କରସନ୍ ତ। ହଁ। ଧରା ନାଇଁ ପଡୁ। ଧରା ନାଇଁ ପଡୁ। ଫୋନ୍ କର କୃଷ୍ଣକେ। ମୋବାଇଲ ଧରିକି ନା ଆସି ହୋ। ହଁ ହୋ। ହେଟା କାଏଁ ହୋ କୃଷ୍ଣ? ହେ ଦେଖ ତ। ଆସ, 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 ଆସ। ଓ ସଖା। ସଖା। ଓ ସଖା, ଆସ ତ। ଆସ, ଆସ, ଆସ। ଓ ସଖା। ଆସ। ଆସ, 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 ଆସ। ଗୁରୁ, ଆସିଗଲ? ଆସିଗଲ ଗୁରୁ? ଆସିଗଲ। ଯେ ସଖାମାନକୁ ମାର୍ ଖାଇ ଯାଇଛନ୍, ତମେ କୃଷ୍ଣ ନାଇଁ ଯାଇଥାଇ ତାକର୍ ସାଙ୍ଗେ? ତମେ ନାଇଁ ଜାନି ସଖା? କାହିଁକି ମାନେ କି? କାଲି ପରେ ମାନେ ମୁଁ ଫଲି ଚୁରେଇ ଯାଇଥିଲେ ଯେ, ଦୁଶ୍ମନିଆ ପିଟି ଦେଇଛନ୍। ଏ ବାପରେ। ମୁଇଁ ତ ନାଇଁ ଜାନି, ମୁଇଁ ତ ମୋର୍ ଲୀଳା ଖେଲାରେ ବିଜି ଅଛେଁ। ହଁ। ଓ ମାଇ ଗଡ୍। ଗୁରୁ, ନିଆଁ ରଖିଛ ତମର ଦାଢ଼ି ମିଛା ନୁହେଁ ଛଞ୍ଚବାର ତାଲି। କାଁ କରବ ସଖା, ଆଜିକାଲି ଗୋପୀ ମାନେ ତ ଇ ଦାଢ଼ି ମିଛା ଦେଖିକରି ସଉକ୍ କରୁଛନ୍। ହେଥିର୍ଲାଗି ତ ଦାଢ଼ି ରଖବାର୍। ଠିକ୍ ଅଛେ ସଖା, ବସୁନ୍ ଟିକେ, ଦୁଃଖ ସୁଖ ଟିକେ ହେମା। ହଁ, ଠିକ୍ ଅଛେ, ବସ। ଚାଲ। ହଏ ହୋ ସଖା, ସେ ଶ୍ୟାମ ଘର ଯେନ୍ ବାରି ନାଇଁ କେଁ? ହଁ, ହଁ। କାକିର୍ ଭଲ୍ ଭଲ୍ ପୁରା ଫଲିଛେ ହୋ, ବଢ଼ିଆ ବଢ଼ିଆଟା ହୋ। ଓହୋ, ତରବୁଜ ବି ଫଲିଛେ ହୋ, ପୁରା ଲାଲ୍ ଲାଲ୍ ଅଛେ। ସଖା ମାନେ, କଥା କହେମି କେଁ? ହଁ, ସଖା। ଚୁରା ଚୁରି ଧନ୍ଦା ଛାଡ଼ି ଦଉଁ ହୋ। ଲୋକଙ୍କ ଠକି ପଡ଼ି ଖାଇଲେ ଲାଭ ଅଛି ବେੜੇ। ଏ ସଖା, ତମେ ଯେନ୍ଟା କହ ସେଟା କର୍ମା ବୋଲେ ଖର୍ଚ୍ଚା ବର୍ଚ୍ଚା ଟିକେ କର। ହଁ, ହେଥିର୍ଲାଗି ତ ମୁଇଁ ଭାବୁଛେଁ ଯେ କି ନି, ଠକି ପଡ଼ି ଗୋଟେ ଖାଇଲେ ଲାଭ ଅଛି। ଚୁରା ଚୁରି କରବ, ଲୋକ ଦେଖ ନି। ମାର୍ ଖାଇକରି କାଁ ଲାଭ? ଖାଇକରି ତ ପଲେଇ ଯିମା ହୋ, କିଏ ଜାନି ପାରୁଛେ ଆଉ? ଏ ସଖା, ହଁ। ରାଇଟ୍ କଥା। ହେଥିର୍ଲାଗି କି ନି, ଆସନେ ଗୁଟେ ବିଚାରଟେ କର୍ମା। ହଁ। ଯେନ୍‌କେ ବି ଖାଇବାକୁ ମୁଇଁ ଖଉଥିମି, ହଁ। ତମେ ଖାଇକରି ତମେ ପଲାବ। ଆଉ ମୁଇଁ ସେଠି ବୁଝମି ନ। ମୁଇଁ ଜାନବ ତ ଲୀଳା ଅଛି, ତମେ ଜାନିଛ। ମୋର ଗୁଟେ ଅଲଗା ଟେକ୍ନିକ୍ ନାଇଁ କେଁ? ହଁ। ଠିକ୍ ଅଛେ ସେନେ ସଖା ମାନେ। ଠକି ଭଡ଼ି କରି ଖାଇମା ସେନେ। ଠିକ୍ ଅଛେ। ସମସ୍ତେ ହାତ୍ ଦିଅ। ହାତ୍ ଦିଅ। ଠକି ବାଡ଼ି ଖାଇବାର ଯେ କି? ଯେ କି? ଜୟ। ଚାଲ। ର, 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 ର। କାଁ ହେଲା ବୋ? ହୋ, ପୁରା କୁଡ଼କୁଡ଼ି ଆନୁଛେ ହୋ। କେନ୍ତା ବୋ? କେନ୍ତା ହୋ? କାଲି ଚନା ଦାଲ ଖାଇ ଦେଇଥିଲି ଯେ ସକାଲେ ପୁରା କୁଟା କୁଟା। Oh no! ଆରେ ତମର ସଖା ଅଛେ। ଚିନ୍ତା ନାଇଁ, କିଛି ନାଇଁ ନ। ଆରେ, ଯେନେ ଯିବ ଖାଇବ। ଠକି ପଡ଼ି କରି ଖାଇବା। ଯେନେ ଜାଣି ନାଇଁ ପାରନ୍। ତମେ ଖାଇବ, ଆଉ ପଲେଇବ। ଓ, ଆରେ, ଗୁଟେ ଲାଗା ଯିବ। ଅଛି? ଆରେ, ଶୁନ। ଶୁନ ଥିବା ଯେ, ସଖା ମାନେ ଚିନ୍ତା ନାଇଁ କରବ କେତେବେଲେ ବି। ଚାଲ। ଦେଖ, ଗୁପଚୁପ୍ ହେଲା। ତାପରେ ଝନେ ଝନେ କରିକିନି ଗୁପଚୁପ୍ ଖାଇକରି ମେଲି ଦବ। ହେଲା? ବାକିଟା କିନି ମୁଇଁ ବୁଝମି ନ। ବୁଝିଛ କିନି? ଏନ୍ତା କରି ମେଲମି ଯେ ସେ ଗୁପଚୁପ୍ ବାଲା ବି ଜାନି ନାଇଁ ପାରେ, ହେଲା? ହେଲା। ଚାଲ। ଏ ଗୁପଚୁପ୍ ବାଲା। ଆଜ୍ଞା। ଗୁପଚୁପ୍ ଅଛେ ନି? ଅଛେ ଆଜ୍ଞା। ଗୁପଚୁପ୍ ବାଲା। ସଖା ମାନେ ଯେତେ ଖାଇବେ କିନି? ହଁ। ଗୁପଚୁପ୍ ସବୁ ଦେ। ହଁ। ଆଜ୍ଞା, ଦଉଛେ। ଆର୍ କାଁ? ଟୋକା ମାନେ, ଲାଗ୍ବା କାଣା? ମତେ ମିର୍ଚା ଲାଗ୍ବା। ଓ, ନୁନ୍ ମିର୍ଚା ଦରକାର। ହଁ, ନା, ସବୁ ମିଲା ହେଇଛେ, ନିଅ। ଆର୍ ଦେମା କାଁ ଆଜ୍ଞା? ଟୋକା ମାନେ, କେତେ ଖାଇବ ଖ, ଯାହା ପାରୁଛ ଖ। ଖ ସାଙ୍ଗ ଖ। ଆରେ ଦିଅ, ଆମର ସକାଳେ ସରିଗଲାନ ଇଟା। ଦଉଛେଁ, ଦଉଛେଁ ଆଜ୍ଞା, ଦଉଛେଁ, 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 ଦଉଛେଁ। ହଁ। ଆଜ୍ଞା ମାନେ, ଆର୍ କାହାକେ ଦରକାର? ଖ ବୋଲେ ଖ। ଚલો। ଓହୋ, ମିର୍ଚା ଲାଗିଗଲାନ ସଖା, ମୁଇଁ ପାଏନ୍ ଟିକେ ପିଇକରି ଆଏସି। ନୁନ୍ କେନେ ଲାଗଲା ଆଜ୍ଞା? ମୁଇଁ ଟିକେ ଆଉଛେଁ ସଖା, ଏକଟେ ଲାଗୁଛେ ମତେ ତ, ଜୋର୍ କରି। ଆଜ୍ଞା। ନାଇଁ, ନାଇଁ। ନୁନ୍ ଟିକେ କମ୍ ହେଇଛେ ହୋ, ନୁନ୍ ଟିକେ ଦେବ ଏତି। ନୁନ୍ କମ୍ ହେଇଛେ? ହଁ, କମ୍ ଲାଗୁଛେ କି? ହେ ଆଜ୍ଞା, ନୁନ୍ କେନେ କମ୍ ହେଲା? କମ୍ ଲାଗୁଛେ ନୁନ୍। ଆଲୁ ଥି କମ୍ ହେଇଛେ ଆଜ୍ଞା। ବେଲେ ଆଜ୍ଞା, ନୁନ୍ ଟିକେ ଦେମା, ଖାଇବ କେଁ? ନା, ଆଉ ଟିକେ ଦିଅ ନା ହୋ। ପଇସା ନେବା କାଁ, ମାଫି ଖାଇବ କେଁ? ନାଇଁ ଆଜ୍ଞା, ଦେମା ଯେ, ଦେମା ଯେ। ଦିଅ। ପାଏନ୍ ଟିକେ ଦିଅ, ପାଏନ୍ ଟିକେ ଦିଅ। ପାଏନ୍ କମ୍ ହଉଛେ। ଧର, ଧର, ପାଏନ୍ ଧର, ପାଏନ୍ ଧର। କେନ୍ତା ଲାଗଲା ହୋ? ଏ ନୁହେଁ କହ। ହଁ, ଡେଞ୍ଜର ହୋ। ଦେଖ କେନ୍ତା ହେଇଛେ ଦେଖ। ପାଏନ୍ ଟିକେ ତ ହାତ ଧୀମା। ନିଅ ଆଜ୍ଞା, ନିଅ। ହଁ, କେତେ ଟଙ୍କା ହେଲା ଆଜ୍ଞା କହୁନ୍? ଆଜ୍ଞା, 60 ଟଙ୍କା ହେଲା। ପଇସା ପତର ନାଇଁ ନ? କାର୍ଡ ଫାର୍ଡ ଚଲାସ? କାର୍ଡ ଫାର୍ଡ ବୋଇଲେ ଆଜ୍ଞା, ହେନ୍ତେ ଆମେ ଗରିବ ଲୋକ୍ ହେନ୍ତେ ଚଲାସୁଁ। ଦେବ ବୋଇଲେ ଚଲେଇବି ନାଇଁ ମୁଁ। ହଁ। ଠିକ୍ ଅଛି। କାର୍ଡ କରୁଛୁ ତ? ଆଜ୍ଞା। ଆଜି କିନି, କୋଡ୍ ନମ୍ବର ହଉଛେ 1364। ହଁ। ମାରିବ ତାରି କିନି? ହଁ। ପାଇଯିବ, ହେଲା? ହଁ। ତୁମର 50 ଟଙ୍କା ଅଛି, ହଁ, ହେଲା? ହଁ, ଆଜ୍ଞା, ହେଲା। ଆଜ୍ଞା। ଠିକ୍ ଅଛି, ଚାଲିଲି, ହେଁ? ହଁ। ଆଜ୍ଞା, ଶୁଣୁନ୍ ତ, ଆପଣ ଯେନ୍ ଖାଇବେ ବୋଇଲେ ଆଜ୍ଞା ଘରେ, ହଁ, ହଁ। 5000 ଟଙ୍କା ବୁଝଛନ୍, 60 ଟଙ୍କା ହେଇଛେ ଆଜ୍ଞା। ହଁ। ବେଲେ ଏଥି କେତେ ଟଙ୍କା ଅଛେ ଦେଖୁନ୍ ତ ଆଜ୍ଞା, ଆମେ ତ ମୁରୁଖ। ଇ କାର୍ଡର ତ ଭ୍ୟାଲିଡ ପଲେଇ ଗଲାନ। ଆଜ୍ଞା। ଇ କାର୍ଡର ଭ୍ୟାଲିଡିଟି ପଲେଇ ଗଲାନ। ଇ କାର୍ଡ ଆଜ୍ଞା। ଏକ୍ସପାୟରି ହେଇଗଲାନ। ଇଟାର କାମ ନାଇଁ ଦିଏ। ଏ ବୁଆ, ମରିଗଲି ରେ ବୁଆ ରେ। ଖାଇବାଟା କେତେ ସସ୍ ଯେ। ବୁଝଲ? ମାନେ ଟେକ୍ନିକ୍ ଅଛି କୃଷ୍ଣର। ଶୁଣ ତ ସଖା। ହଁ। ଇଆ ତ ହେଲା। ହଁ। ଲେକିନ୍ ପାନ୍ ପୁଡ଼ିଆ ସିଗାରେଟ୍ ଟିକେ ଭଲ୍ ହେତା ହୋ। ଆରେ, ଦେଖିଲି, ସଖାମାନଙ୍କର କିଛି କମି ନାଇଁ କରେ। ବୁଝଲ ତ? ଚାଲ। ଆଜ୍ଞା। କାଣା ଆଜ୍ଞା? କାଣା ଖାଇବେ, ଦିଅନ୍ତୁ ଆଜ୍ଞା। କାଣା ଦେମା? କାଣା ଖାଇବେ ସେମାନେ? ବୋଇଲେ ଦିଅ ତ ପିଆଜ ଦୁଇଟା। କାଣା ଖାଇବ? ପାନ୍ ଖାଇମୁ। ମାଚିସ୍ ଦିଅ ହୋ। ମାଚିସ୍ ଦିଅ, ଲାଇଟର ଅଛି, ନାଇଁ ଦେଖି ପାରୁଛ କେଁ? Oh no! ବଢ଼ା ସିଷ୍ଟମ ଦୁକାନ ନେଇ ହୋ। ଭଲ୍ କରି ମାର ହୋ, ନାଇଁ କେନ୍ତା ଦେଇଛ ହୋ? ଏଇଟା ମାର। Oh no! ମାଚିସ୍ ମାର ହୋ। କାଣା ତ ଦେଖମା ତମର ଲାଇଟର କେନ୍ତାଟା ଜଲମା। ଧର। ହେଲା, ହେଲା, ହେଲା। ହେଲା, ହେଲା, ହେଲା। ପାନ୍ ବାର୍ ଅଛେ ଆଜ୍ଞା? ପାନ୍ ବାର୍ ଟେ ଦିଅ। ବିର୍ ବୁରା ଅଛେ ହେଲେ? ବିର୍ ବି ଅଛେ। ସଖାମାନେ, କାଣା କାଣା ଖାଇବ କେଁ? ବିର୍ ଦିଅ। ଖାଇବ? ହଁ। ଯାହା ଖାଇବାର ଯେ ଖ, ଆଜ୍ଞା, ଯାହା ଖାଇବେ ଆଜ୍ଞା। ଆଜ୍ଞା, ହେଲା। ଟିକେ ଆଗ। ହଁ, ହଁ। ତମେ ଯାଅ, ମୁଇଁ ଅଛେ, ମତେ ଚିନ୍ତା ନାଇଁ କର, ହେଲା? ଯାଅ। ଠିକ୍ ଅଛି, ଯାଅ। ବିନ୍ଦାସ ଯାଅ, ଖୁସି ଖୁସିରେ ଯାଅ, ହେଲା? ଆଜ୍ଞା, କେତେ ଟଙ୍କା ହେଲା? 500 ଟଙ୍କା ହେଲା ଆଜ୍ଞା। ପଇସା ହେଲା ରେ ମୋର୍। Oh no! ଏଟା ଗୁଟେ ଦିଅ ତ। ଇଲୁ, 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 ଇଲୁ। ଆଜ୍ଞା। ଆଜ୍ଞା। ଆସ। ନାଇଁ ନ ତ ଆଜ୍ଞା, ଏତେ ମେସିନ୍ ନାଇଁ ନ ମୋର୍ ପାଖେ। ଆଜ୍ଞା, ପଇସା ପତର୍ ବାକି ନାଇଁ ନ। ଏଟା କାଁ କରମି ମୁଇଁ ଆଜ୍ଞା ଏଟା? ହେଁ? କାଣା ଦଉଛ ଏଟା ମତେ? ଶୁନ ତ ପହଲା, ଏଟା ରଖି ତ। ଏখাନେ ମେସିନ୍ ଫେସିନ୍ ଅଛେ, ଏଟା ନମ୍ବର ହଉଛେ କିନି 1234, ହେଲା? ତମେ ଯେନେ ଇଏ କରବ କିନି, ଏଠି ଅଛେ କିନି, 3000 ଟଙ୍କା, ହେଲା? ତମେ 5000 ନେଇଯିବ, ହେଲା? ଏଟା ମତେ ନାଇଁ ଦଉନ ଆଜ୍ଞା ଏଟା। ତମେ ରଖିଥ ତ, ରଖିଥ ଆଜ୍ଞା, ରଖିଥ। ତମକୁ ନେଇ, ଆମର ଚିହ୍ନା ପରିଚୟ ବହୁତ ଅଛି ନ। ହେଁ? ତାକେ ପଚରାବ ଯ। କାହା ପଚରାବ? ମଧୁକେ ପଚରାବ, ଧନକେ ପଚରାବ, ମୁଇଁ କିଏ ଯେ, ମତେ ତ ଚିହ୍ନି ହେଲା। ଆଉ ହେଲା, ତାହେଲେ ରଖିଥ, 1234 ହେଲା। ହଁ, 1234 ହେଲା। ଠିକ୍ ଅଛି, ଚାଲିଲି ଆଜ୍ଞା, ନା? ଇଟା କାଁ କାର୍ଡ ଟିକେ ଦେଖ ତ ଆଜ୍ଞା, ଇଟା ମତେ ଦେଇଛନ୍। ଇଟା ଷ୍ଟେଟ୍ ବ୍ୟାଙ୍କର ATM card ଏ ଯେ, ଇଟା ପଲେଇ ଗଲାନ। ପଲେଇ ଗଲାନ? ବୋଇଲେ ମତେ ଇଟା ଠକି ଦେଲେ କାଁ ଆଜ୍ଞା ମତେ? ଇହାଦେ ଯେନ୍ ଯାଇଥିଲେ ଯେ ମାନେ କାଁ? ହଁ। Oh no! ଏମାନେ। ଇମାନଙ୍କୁ ଦେଖନି ହୋ, ଆଉ ଦୁଇ ତିନ୍ ଜାଗା ନ ଇମାନେ ଏନ୍ତା ଲୋକନୁ ଠକି ଭଣି କରି ଖାଉଛନ୍, ଆର୍ ଏନ୍ତା କାର୍ଡ ଗୁଟେ ଗୁଟେ ଧରେଇ ଦଉଛନ୍। ଇଟାର କାର୍ଡର ଏକ୍ସପାୟାରି ଡେଟ୍ ପଲେଇ ଗଲା। ପଲେଇ ଗଲାନ? ହଁ। ଫେର୍ କାଁ କରବ, ଇ କାର୍ଡ ନାଇଁ ଚଲେ, ଇଟା କିଛି ନାଇଁ ସେ, ଇଟା କାର୍ଡର ଲାଭ କିଛି ନାଇଁ ନ। ମତେ ଠକି ଦେଲେ। କାଁ କରମି? ମୋର୍ ତ କରମ୍ ଫଟା। ଗରମ ହେଲାନ ସକାଳ। ଗରମ ଟିକେ ହୁଏ, ଥଣ୍ଡା ଫଣ୍ଡା ଟିକେ ପିଇଲେ ଟିକେ ଭଲ୍ ହେତା। ମୁଇଁ ଥିଲେ ତୋର କାଁ ଚିନ୍ତା? ହଁ। ଆପଣ କାଣା ଖାଇବ ବା? ଥଣ୍ଡା ଫଣ୍ଡା ଟିକେ ଭଲ୍ ଲାଗତା। ଠିକ୍, ଆସ, ଚାଲ। ମିଠା ଖାଇମି। ମିଠା ବି ଦିଅ, ଚାରିଟା ମିଠା ଦିଅ। ହେଲା ସଖା, ତମେ ଟିକେ ଦିଅ। ଭଲ୍ ଲାଗଲା ହୋ। ଭଲ୍ ଲାଗଲା ହୋ। ଶାନ୍ତି ଲାଗଲା। 275 ହେଲା। 275 ହେଲା। ରଖିଦିଅ ହେଲା। ପଇସା ପତ୍ର ବାକି ମନେ ନାଇଁ, ଏକ୍ଜାମ୍ ଚଲାସି। ଯଦି ହେବା ବେଲେ କି 143 ହେଲା। ତାପରେ ତାଙ୍କ ଆଗରେ ପଇସା ପଲାବା ହେଲା। ତମେ ଯେବେ ପଇସା ଧରି ଗଲେ ଏଇଟା ନେବ। ଠିକ୍ ଅଛି। ହେଲା, ଆମେ ଯେବେ ପଇସା ଧରି ଆନି ନେମି ହେଲା। ହଁ। ନେମି, ହେଁ? ହଁ। ସେ ଆଉ ଗୋଟେ ଥଣ୍ଡା ଦିଅ ତ। କେନ୍ଟା ଦେମା କି? ସ୍ପ୍ରାଇଟ୍। ପାଣି ବୋଟଲ୍ କେନ୍? ନା ଦେଇ, ଯେଭେ ଆନଲେ ଦେମି ବୁଝିଲି। ଇଟା ଷ୍ଟେଟ୍ ବ୍ୟାଙ୍କର କାର୍ଡ ଏ ଯେ, ଇଟାର ଏକ୍ସପାୟରି ଡେଟ୍ ପଲେଇ ଗଲାନ ଯେ ହୋ। ଇଟା 2017ର କାର୍ଡ ଟେ, ଆଉ ଏ କାର୍ଡ କେ ରଖଲ ତମେ, ପଇସା ନାଇଁ ମାଗତ? ନା ଦେଖିଲ। ନାଇଁ ଗଲେ ହୋ। ପଇସା ମିଲବା କି ନାଇଁ ବୋଇଲେ? ବିଲକୁଲ ଆର୍ ପଇସା ନାଇଁ ମିଲେ ନା, ମାନେ ଖାଇଦେଲେ ହୋ। ମାନେ ଟୁପି ଦିଆ ଆନସି ନା ମାନେ। ହଁ। ଆର୍ ନାଇଁ ମିଲେ ବୋଲ। ଦେଖ ସଖା ମାନେ, କେତେ ବଢ଼ିଆ ଠକି ପଡ଼ି ଗୋଟେ ଖାନା, କେନ୍ତା ଭଲ୍ ଲାଗଲା କି ନି? ଏ ଯେ ହୋ, ତୁମର କ୍ୱାଲିଟି ଅଛେ କୃଷ୍ଣ, ବୁଝିଲ କି ନି? ତୁମର କ୍ୱାଲିଟି ଅଛେ ବୋଲିକରି ଆମେ କେତେ ଆମର ପେଟ୍ ପୂଜା ଟିକେ ହେଇପାରିଲା। ହଁ, ହଁ। ଏ ଯେ, ତମେ ନାଇଁ ଥିଲେ କିଛି ନାଇଁ ହେଇତା। ଆକ୍ଚୁଆଲି ଦେଖ ତ, ଚୁରେଇ କରି ଖାଇଲେ, ଏ ଯେ। ଗିଜମୁଡ଼ିଆ ମାଡ଼ ଖାଇଲେ। ଏ ଯେ, କାଁ ହେଲା ଯେ ଗିଜମୁଡ଼ିଆ? Oh no! ଖାମା କରି ଖାଇଲେ କି ନି, ପେଟ୍ ବି ଭରୁଛେ, ଆର୍ କେନ୍ ଲୋକ୍ ଜାନି ବି ନାଇଁ ପାରବାର୍ କି କେତେ ବଢ଼ିଆ ଆମେ ଖାନା ପିନା ଆସଲା। ଆର୍ ଠାନେ ତୁମର ଲାଗି ବୋଲିକରି ଠକି ପଡ଼ି କରି ଖାନା ଇଆ କର୍ମା। ଆର୍ କେତେ କାର୍ ବିଆର୍‌କେ ଯାଉଥିବା, ଗିଜମୁଡ଼ିଆ ମାଡ଼ କରୁଥିବା। ଏ କି ନି? ଏଟା ତ ଠିକ୍ କଥା କହଲ ଯେ। ନାଇଁ କହଲି କେଁ? ହଁ। ତ ତୁମ କୃଷ୍ଣ ଆମର ଯେତେ ନା ଏଟା କୃଷ୍ଣର କ୍ୱାଲିଟି ହେ। ଏ ଯେ, ଏଟା ଆକ୍ଚୁଆଲି ଏ। ଇଟା ସେ ଗ୍ରୁପ୍ ମାନକା ହେନ୍ତା ଲାଗୁଛେ ତ। ହଁ ତ, ଏହା ତ, ଏଟା ସେ। ଏ, ଏ, ଅଟକ, ଅଟକ, ଅଟକ। ତମେ ସେ ଠକି ଖିଆ ମାନେ ଅ ନା? କାଣା ଆଜ୍ଞା, କାଣା ଭୁଲ କଲୁ ଆମେ? ସେ ଗୁପଚୁପ୍ ଠେଲା ନ, ସେ ଦହିବରା ବାଲା ନ, ସେ ପାନ୍ ଦୁକାନେ, ସେ ହୋଟେଲ ଠାନେ, ତମେ ହେଇ ଠକି ଠକି ଲୋକଟା ଖାଲି ଖାଉଛ ଠକି ଭଣି କରି, ନାଇଁ? ଆପଣ କେନ୍ତା ଜାନଲେ ଆଜ୍ଞା, ଆମେ ଠକି କରି ଖାଇମୁ ବୋଲି କରି? ମୁଇଁ ଦେଖିଛେଁ, ମୁଇଁ ନିଜ ଆଖିରେ ଦେଖିଛେଁ। ତମେ ମାନେ ନାଇଁ, ଆପଣ ଭୁଲ ଦେଖିଥିବେ ଆଜ୍ଞା। ନାଇଁ, ତମେ ମାନେ ସେ ଷ୍ଟେଟ୍ ବ୍ୟାଙ୍କର ଗୋଟେ ଡେବିଟ୍ କାର୍ଡଟେ ଦେଇକରି, ଏକ୍ସପାୟରି ଡେଟ୍ ଗଲା କାର୍ଡ ଦେଇକରି ସେମାନଙ୍କନୁ ଠକି ଭଣି କରି ଖାଉଛ। ଜାନିଛ, ଏଥିର୍ ଲାଗି ବୋଲି ତମକେ ମାନକେ ଚାରି ଲୋକକେ ଜେଲ୍ ବି ହେଇପାରେ। ନାଇଁ ଆଜ୍ଞା, ହେନ୍ତା ନାଇଁ କଥା ଆଜ୍ଞା। ଆମକୁ ମାଫ କରିଦିଅ ଆଜ୍ଞା, ଭୁଲ ହେଇଗଲା ଆମର। ତମେ ସେମାନଙ୍କରନୁ ବି ଯେନ୍ ଠକି ଭଣି କରି ଖାଉଛ, ସେମାନଙ୍କର ବି ଗୁଟେ ଗୁଟେ ଘର ଅଛେ, ପରିବାର ଅଛେ, ତମର ଏନ୍ତା ସେମାନଙ୍କର ଘରେ ମାନେ ବି ପିଲାମାନେ ଅଛନ୍। ତାଙ୍କର ଠାନୁ ତମେ ଠକି ଭଣି କରି ଖାଇବାରଟା ଭଲ୍ ନୁହେଁସି। ବୁଝ କଥାକେ। କାଲକେ ତମକେ ମାନକେ ଯଦି ଇ ଠକି ଭଣି କରି ଖାଇବାରଟା ଦେଖିକରି ପୁଲିସ ଯଦି ନେଇଯାଏ, ତମର ଘରର ଲୋକ୍ ମାନେ ବହୁତ ଅସୁବିଧାରେ ପଡ଼ବେ। ଠିକ୍ କହୁଛ ଆଜ୍ଞା। ଆଉ ନାଇଁ ଖାଉନ ଆଜ୍ଞା, ହଁ। ନାଇଁ ଖାଉନ ଆଉ। ଇନୁ ଇଆଡ଼େ ମାଫ କରିଦିଅ ଆଜ୍ଞା। ଇନୁ ଇଆଡ଼କେ ଆଉ ନାଇଁ ଠକି ଭଣି କରି ନାଇଁ ଖା। ହେଲା, ଆଉ ମୁଇଁ ଯଦି କେବେ ଦେଖଲି ବେଲେ, ମୁଇଁ ତମକେ ନିଜେ ପୋଲିସ ନିକେ ଦେଇକରି ଦେବି। ହଁ, ଆଜ୍ଞା, ଭୁଲ ଆଜ୍ଞା, ଆଉ ଠକି ଭଣି ନାଇଁ ଖାଉ, ହେଲା? ଆଉ ନାଇଁ ଖାଉ। ଠିକ୍ ଅଛି। ହେଲା? ଶୁଣ। ଆଉ ନାଇଁ ଖାଉ, ହେଲା? ନିଜର କାମ ଧନ୍ଦା ମାନେ କରି କରି କିନି, ନିଜେ ଚଲଲେ କିନି, ଆମର ମା ବୁଆ ବି ଖୁସ୍, ସମସ୍ତେ ଖୁସ୍। ଆର୍ ଥାନା ପଛେ ଦେଖ, ମା ବୁଆ କେତେ ଇଜ୍ଜତ ପଲେଇ ଯିବା, ଦେଖ, ଥାନା ଗଲେ, ନେଇକିନି, ଆଉ ଠକି ଭଣି କରି ନାଇଁ ଖାଉନ। ତାହେଲେ ଶପଥ ନେସନ୍। ଠିକ୍। ଠକି ଭଣି ଖାମା କି? ଠକି ଭଣି ନାଇଁ ଖାଉଁ କି ଯେ?